ହାଇ ଫ୍ରେଣ୍ଡ, କେନ୍ତା ଅଛ? ମୁଇଁ ଜାନବାରୁ ଆପଣମାନେ ଭଲ୍ ଥିବେ। ମା ମାଣିକେଶ୍ୱରୀ ଆପଣମାନକେ ଖୁସିରେ ରଖିଥାଉନ୍ ଆଉ ଭଲସେ ଥାଉନ୍। ଆଜି ଆମର୍ ଥି ଦେଖ କାଣା ଚାଲିଛେ ଯେ। ମ୍ୟାଡ଼ାମ୍ କାଣା କରଛନ୍? ହାଇ ସାଙ୍ଗମାନେ, କେନ୍ତା ଅଛ? ଭଲ୍ ଥିବ, ମୁଇଁ ଆଶା କରୁଛେଁ ତମେ ଭଲ୍ ଥିବ, ମୁଇଁ ଭଲ୍ ଅଛେଁ। ଖାନା ଖୁନି କଲ ନା କେନ୍ତା? ଆମେ ତ ନି ଖାଇବାର୍ ତା। ଆଜି ଆମେ ଟିଫିନ୍ ପତର୍ କଲୁ, ଆଜି ଏବେ ଟିକେ ବସିଛୁ। ବାଦାମ ବି ଦେଛୁ, ବାଦାମ ଖାଇବା ଲାଗି। ବାଦାମ ଟିକେ ଦେଖେଇ ଦିଅନ୍। ସ୍ପେଶାଲ ମୋର୍ କାଜେ ହିଟା ଯାଉଛେ ବାଦାମ। ଆମର୍ ଛୋଟୁ ଭାଇ କାଣା କରୁଛନ୍ ଦେଖ ତ। ଆମର୍ ଛୋଟୁ ଆଜି ଦେଖ, ହେ କୁରକୁରି ଖାଉଛନ୍, ତିନଟା ଖାଇଦେଲା ନା, ମୁଇଁ ଗୋଟେ ଖେଲି, ସେମାନେ ଦୁଇଟା ଖାଇଲେ। ଆର୍ ହେତିନେ ଏନ୍ତା ବେଲୁନ୍ ଅଛେ କେନ୍ତା, ବେଲୁନ୍‌କେ ଫୁଟଉଛନ୍, ଫୁକଲେ ଆରୁ। ଜୋସେଫ, ହାଇ କରିଦେ ସାଙ୍ଗମାନକେ। ହାଇ କରିଦିଅ, ହାଇ କରିଦିଅ, ହାଇ କରିଦିଅ ନୁ। ରିନା, ଆର୍ କେନ୍ତା? ଭଲ୍ ତ? ହେଲେ ବି ଗାଁ ଆଡ଼େ ସୋର୍ ପଡୁଛେ କି ନାଇଁ? ଗାଁ ଆଡ଼େ ସୋର୍ ନି ପଡ଼େ କେଁ, ଗାଁ ଆଡ଼େ ସୋର୍ ପଡୁଛେ। ଏନ୍ତା ହେ ବଡ଼। ଠିକ୍ ଅଛେ ଫ୍ରେଣ୍ଡ, ଆଜି ଏତ୍କି। ବର୍ତ୍ତମାନ ଆମର୍ ୟୁଟ୍ୟୁବ୍ ଚ୍ୟାନେଲ୍‌କେ ଟିକେ ଲାଇକ୍ କର, ସବସ୍କ୍ରାଇବ୍ କର, କମେଣ୍ଟ କର, ସେୟାର ବି କର। ଆରି ନୂଆ ନୂଆ ଭିଡ଼ିଓ ନେଇକରି ଆମେ ଆପଣମାନ ଲଗେ ଆସ୍ମୁ। ଆର୍ ଖାନା ଖୁନି କଲ ନା ବେଲେ କମେଣ୍ଟ କରି ଜଣାବ। କାଣା ହେଇଥିଲା ଆଜି ଟିକେ ଜଣାବ ଆରି। ଠିକ୍ ଅଛେ। ଜୟ ମା ମାଣିକେଶ୍ୱରୀ। ରହୁଛୁ, ବାଏ। ମାଣିକେଶ୍ୱରୀ ଆପଣମାନକେ ଖୁସି ସୁଖ ଶାନ୍ତି ରଖିଥାଉନ୍। ବାଏ ଫ୍ରେଣ୍ଡ।